ମୋର୍ ମା ବାପା, ଭାଇ ଭଉଣୀମାନଙ୍କୁ ମୋର୍ ନମସ୍କାର। ମୋର୍ ନାଁ ହଉଛେ ଭକ୍ତ ଚରଣ ନାଗ। ମୋର୍ ଗ୍ରାମ ପଞ୍ଚାୟତ କୁସୁମଜୋର, ମୋର୍ ବ୍ଲକ ସିନାପାଲି, ମୁଇଁ ଜିଲ୍ଲା ବାସିନ୍ଦା ଏ, ନୂଆପଡ଼ା ଜିଲ୍ଲା ବାସିନ୍ଦା ଏ। ହେଲେ ମୋର୍ ଗୁଟେ କହବାର୍ ଉଦ୍ଦେଶ୍ୟ ହଉଛେ, ଯେନ୍ମାନେ କି ଆଦର୍ଶ ଗାଈ ଗୁହାଲ, ଆଦର୍ଶ ଛେଲି ଗୁହାଲ ଯେଉଁମାନେ ତିଆରି କରିଛନ୍ ଆର୍ ବିଲ୍ ପତର୍ ନାଇଁ ହେବାର୍, ସେଥିର୍ ଲାଗି ଇ ଭିଡିଓ ଆପଣମାନଙ୍କର ପାଖେ ମୁଇଁ ପଠଉଛେଁ। ଆପଣମାନେ ଯେନ୍ମାନେ ଆଦର୍ଶ ଗାଈ ଗୁହାଲ ଆଉ ଛେଲ୍ ଗୁହାଲ ପାଇକରି ଘର୍ ବନେଇଛନ୍ ଆର୍ ବିଲ୍ ପତର୍ ନାଇଁ ହେବାର୍। ଆଜିକେ 2023-24 ଯେନ୍ମାନେ ବନେଇଛନ୍, ଏବେ 25 ଅଛେ। 2023ରେ, 22-23ରେ, 2022-23ରେ ବର୍ତ୍ତମାନ ଏବେ 2025। ହେଲେ କୁସୁମଜୋର ଗ୍ରାମର ନିବାସୀ ହଲଧର ନାଗ, ସେମାନକେ MGNREGS ତରଫରୁ ବା ପଞ୍ଚାୟତ ତରଫରୁ ଗୋଟେ ଗାଈ ଗୁହାଲ ମିଲିଥିଲା। ଆଜି ପର୍ଯ୍ୟନ୍ତ ଯେତେବେଲେ ସେ ଏଷ୍ଟିମେଟ୍ ଟିକେ ଦେଖବାର୍ ଲାଗି ମୁଇଁ RTI ବି ମାଗିଛେଁ, କୁସୁମଜୋର ପଞ୍ଚାୟତର ଆଦର୍ଶ ଗାଈ ଗୁହାଲ ବା ଛେଲି ଗୁହାଲର ବିଶଦ ବିବରଣୀ, ଯେନ୍ଟା କି ପୁରା ସମ୍ପୂର୍ଣ୍ଣ ଡକୁମେଣ୍ଟ A to Z ତକ୍ ଫଟୋ ସହିତ କୁସୁମଜୋର ପଞ୍ଚାୟତକେ, ବ୍ଲକକେ ମାଗଲି। ଆମର PIO ସେମାନେ ଦେମୁ ବୋଲିକରି କହେଲେ। ଆଜିକେ ମାସେ ହେଇଗଲା ମତେ ନାଇଁ ଦେବାର୍। ଏବେ ମୁଇଁ ଅପିଲ କରବାର୍ ଲାଗି ଚାହିଁବି। ହେଲେ ଯେନ୍ମାନେ ଆଦର୍ଶ ଗାଈ ଗୁହାଲ ପାଇଛନ୍ ଆର୍ ଛେଲ୍ ଗୁହାଲ ପାଇଛନ୍, ସେମାନକେ ପଏସା ନାଇଁ ମିଲବାର୍। ଏ ଭିଡିଓ ସେଥିର୍ ଲାଗି ମୁଇଁ ବନଉଛେଁ। ଆଦର୍ଶ ଗାଈ ଗୁହାଲ ଆଉ ଛେଲି ଗୁହାଲ ଯେନ୍ମାନେ ପଏସା ନାଇଁ ପାଏବାର୍, ସେମାନକର୍ ଏ ଭିଡିଓ ମୁଇଁ ବନଉଛେଁ ଆର୍ ଆପଣମାନଙ୍କର୍ ଠାନେ ମୁଇଁ ପହଞ୍ଚଉଛେଁ। ଆପଣଙ୍କର ଇଚ୍ଛା ଯଦି ଲାଗ୍ବା ବେଲେ ମୋର୍ ନମ୍ବର୍ ହଉଛେ 8260356385। ଆର୍ ଗୋଟେ ଥର ନମ୍ବର୍ କହିଦଉଛେଁ, 8260356385। ଇଟା ହଉଛେ ମୋର୍ ନମ୍ବର୍। ଆପଣମାନେ ମୋର୍ ଇ ନମ୍ବର୍ରେ ଯୋଗାଯୋଗ କରିପାରବେ। ହେଲେ ମୋର୍ କହବାର୍ ଉଦ୍ଦେଶ୍ୟ ହଉଛେ, ଯେନ୍ ଆମର୍ ସିନାପାଲି ବ୍ଲକର 27ଟା ପଞ୍ଚାୟତ ମା ଭଉଣୀମାନେ ଅଛନ୍, ଆମେ ଏତ୍କି ଲୋକ୍ ହେଇକରି ଆମର୍ ସିନାପାଲି ବ୍ଲକ BDO ମହୋଦୟକେ ଆମେ ଭେଟ୍ମା। ଆର୍ ଆମର୍ ଆଜିକେ 2 ବର୍ଷ, 3 ବର୍ଷ ହେଇଗଲା, ସେ ପଏସା ଆମକେ ନାଇଁ ପଡ଼ବାର୍, ଆରୁ ଆମକେ ନାଇଁ ମିଲବାର୍। ଏନ୍ତି ମୁଇଁ ଗୋଟେ ପ୍ରମାଣ ଦେଖାବି, କୁସୁମଜୋର ଗ୍ରାମର ଆଦର୍ଶ ଗାଈ ଗୁହାଲ ସହିତ ଛେଲି ଗୁହାଲର କଲା ଚିଠା। ସେ ଅନୁସାରେ ଆମର୍ ପଏସାମାନେ ଘୋଟାଲା ହେଇଛେ। BDO ପାଖକେ ଗଲେ ବେଲେ BDO ବୋଲୁଛେ, ଅନଲାଇନ୍ କରାହେଇଛେ, ଟିକେ ସମୟ ଲାଗ୍ବା। ସମୟ ବେଲେ ଆଜ୍ଞା ଗୁଟେ ଲୋକ୍ ରୋଜଗାର କରବା, ତାର୍ ନିଜର ପଇସା ପତରରେ ଅନ୍ୟ ଲୋକର ଗୁଟେ ଉଧାର ଉଧିର୍ ଆନବା, ସେ ଲୋକ୍ ତ ଆଜ୍ଞା ଇଣ୍ଟରେଷ୍ଟ ନେବା ଏଖା। ଯଦି ଉଧାର ଆନବେ ଦୁକାନ ବାଲା ଠାନୁ, ସେ ଇଣ୍ଟରେଷ୍ଟଟା ଆଜ୍ଞା ଆଜିକେ 2-3 ବର୍ଷ ହେଇଗଲାନ ଛେଲ୍ ଗୁହାଲ୍ ବନେଇକରି। ବାକି ସେ ଛେଲ୍ ଗୁହାଲ୍ର ପଇସା MGNREGS ହଉ ବା ଆମର୍ କୁସୁମଜୋର, ଆମର୍ ପଞ୍ଚାୟତ, ଯେକୌଣସି ପଞ୍ଚାୟତ ବି ହଉ, ହେଲେ 2-3 ବର୍ଷର ଇଣ୍ଟରେଷ୍ଟଟା ଆମେ ହିସାବ କରିଦେଲେ ବେଲେ ଆଜ୍ଞା, ଆମକେ ସେ କେତେ ଟଙ୍କା ନେଇଯାଉଛେ। ଆମେ ଗରିବ୍ ଲୋକ୍, ଆମେ କାହାର ଅନ୍ୟାୟ ନି କରବାର୍, ଆମେ ନ୍ୟାୟ ଉପରେ ଚାଲୁଛୁଁ। ହେଲେ ସରକାର ଯଦି ଇ ଜିନିଷଟା ଯଦି ଆମକେ ଯଦି ସେ ପ୍ରଦାନ କରବା ବେଲେ ସେ ଆଶା କରି କରି ଆମେ ବିଡିଓକେ ପଚରାମା। ବିଡିଓ ମହୋଦୟ କାଣା କହେବେ, ସେ ଅନୁସାରେ ଆମେ ଏକଜୁଟ ହେଇକରି, ଏକ ସଙ୍ଗ ହେଇକରି ଆମେ ଇ କଥାକେ, ଆମର୍ ହକ୍କେ ଆମେ କେନ୍ତା କରି ପାଏମା, ଯେନ୍ଟାକି ଆମର୍ ହକ୍ ଅଛେ, ଆମର୍ ହକ୍କେ କେନ୍ତା କରି ପାଏମା ଆଜ୍ଞା। ସେଥିର୍ଲାଗି ଆପଣମାନକେ ମୁଇଁ ଶ୍ରୀ ଭକ୍ତ ଚରଣ ନାଗ ଅନୁରୋଧ କରୁଛେଁ ଯେ ଆମର୍ ସିନାପାଲି ବ୍ଲକର 27ଟା ପଞ୍ଚାୟତର ମା ଭଉଣୀମାନକେ ମୁଇଁ ଅନୁରୋଧ, ଆପଣମାନକେ ମୋର୍ ନମସ୍କାର। ଆଦର୍ଶ ଗାଈ ଗୁହାଲ, ଛେଲି ଗୁହାଲ ପାଇଥିବା ବା ଅନ୍ୟ ଅନ୍ୟ ସାଧାରଣ ଲୋକ ବ୍ୟକ୍ତିମାନଙ୍କୁ ମୋର୍ ନମସ୍କାର। ହେଲେ ଇ ଜିନିଷଟା ଆପଣ ପାଖେ ମକେ ଯଦି କଣ୍ଟାକ୍ଟ କରବେ ବେଲେ ମୁଇଁ ତାର୍ ପ୍ରଶାସନ ପାଖେ ମୁଇଁ ଯୋଗାଯୋଗ କରିବି ବୋଲିକରି ମୁଇଁ ଆଶା କରୁଛେଁ। ଆପଣଙ୍କର ଆଶୀର୍ବାଦ ମିଲବା। ଇ ଜିନିଷଟା ଆମେ କେନ୍ତା କରି ଆମେ ସେ ପାଏମା, ଆମର୍ ହକଦାର, ଆମେ ହକଦାର ଆମକେ ନାଇଁ ଦେବାର୍ ସରକାର। ଆଜିକେ 2-3 ବର୍ଷ ହେଇଗଲା, 2022-23 ମସିହାର ଘର୍। ହେଲେ ଇ ଜିନିଷଟା ମାନେ କେନ୍ କେନ୍ ପ୍ରକାର ବା କେନ୍ତା କରି ଇ ଜିନିଷଟା କେତେ ଦିନ ଭିତରେ ବିଲ୍ ହେସି, ଆମେ ସେଟା ବି ବୁଝମା। ଉପର ଅଧିକାରୀକେ ଭୁବନେଶ୍ୱର ବି ଆମେ ଯିମା ଆର୍ ତାର୍ ତଦାରଖ କର୍ମା। ମୋହନ ଚରଣ ମାଝୀକେ ବି ଭେଟ୍ମା। ଆପଣମାନେ ଯଦି ଖୁସି ହେ ବେଲକେ ଆପଣମାନକେ ମୋର୍ ନମସ୍କାର। ଆର୍ ଆପଣ ଯଦି ଖୁସି ହେ, ଆପଣ ଯଦି ଯୋଗାଯୋଗ କରବା ଲାଗି ବି ଚାହେଁବେ ବେଲେ ବି ମୋର୍ ନମ୍ବର ଲାଇନ୍ରେ ଥିବା। ବର୍ତ୍ତମାନ ବି ଆପଣକେ ମୋର୍ ନମ୍ବର ଯୋଗାଯୋଗ ହିସାବରେ ମୁଇଁ କହୁଛେଁ, 8260356385। ଇଟା ଅଛେ ମୋର୍ ଯୋଗାଯୋଗ ନମ୍ବର। ଏନି ଟାଇମ୍ 24 ଘଣ୍ଟା ମୋର୍ ମୋବାଇଲ୍ ଅନ୍ ହେଇକରି ରହିଥିବା, ଆପଣଙ୍କର ଅପେକ୍ଷାରେ ମୁଇଁ ରହିଥିବି। ଜୟ ଭାରତ, ଜୟ ହିନ୍ଦ, ଜୟ ହ୍ୟୁମାନ୍ ରାଇଟ୍।